କବିତାର ଶୀର୍ଷକ ହଉଛେ ମାଏଟ୍ ଆରୁ ମା। ସରଗ ଠାନୁ ବି ବଡ଼ ମୋର୍ ମାଏଟ୍ ଆରୁ ମା। ସରଗ ଠାନୁ ବି ବଡ଼ ମୋର୍ ମାଏଟ୍ ଆରୁ ମା। ମୁଇଁ କେବେ ନାଇଁ ଭୁଲବାର୍ କି ନାଇଁ ଭୁଲେଁ, ଇ ଶରୀର ଥି ଜୀବନ ଥିବା ଯାକେ ତାର୍ ନାଁ। ସରଗ ଠାନୁ ବି ବଡ଼ ମୋର୍ ମାଏଟ୍ ଆରୁ ମା। ଫଗୁନ୍ ମାସେ ମୋର୍ ଗାଁ ଥି, ଫଗୁନ୍ ମାସେ ମୋର୍ ଗାଁ ଥି ବଉଲିଆ ଦୁକା ମହ ମହ ବାସି ଥିର୍ ଥିର୍ କିନା ବୋଇସି। ଆମ୍ ଗଛର୍ ବଉଲ ଠାନୁ କୁଇଲି ରାନୀ କୁହୁ କୁହୁ କରି ଗାଏସି। କୁଲୁ କୁଲୁ କରି ବୁହି ଯାଏସି ନଦୀ ଆର୍ ଝରନା। କୁଲୁ କୁଲୁ କରି ବୁହି ଯାଏସି ନଦୀ ଆର୍ ଝରନା। ମୁଇଁ କେବେ ନାଇଁ ଭୁଲବାର୍ କି ନାଇଁ ଭୁଲେଁ, ଇ ଶରୀର ଥି ଜୀବନ ଥିବା ଯାକେ ତାର୍ ନାଁ। ଖରା 2 ମାସ୍ ଯେନ୍ତା ସେନ୍ତା ଡହକ୍ ବିକଲ୍ ଲାଗ୍ସି। ଖରା 2 ମାସ୍ ଯେନ୍ତା ସେନ୍ତା ଡହକ୍ ବିକଲ୍ ଲାଗ୍ସି। ହେଲେ ଗଛ୍ ଛାଇ ଥିଲେ ଜିନ୍ଦାବାଦ୍। ହେଲେ ଗଛ୍ ଛାଇ ଥିଲେ ଜିନ୍ଦାବାଦ୍। କେନ୍ କୁଲର୍ କି ଏସି ପବନ ପାରସି? ରାତିନେ ଦୁଆରେ ଖଟ୍ ପାରି କରି, ରାତିନେ ଖଟ୍ ପାରି କରି ଦୁଆରେ ଶୁଇବାର ମଜା କେନ୍ ଟାଉନ୍‌ନେ କେ ମିଲସି? କେନ୍ତା କରି ମୁଇଁ ଭୁଲି ପାରବି, କେନ୍ତା କରି ଭୁଲି ପାରବି ମୋର୍ ମନ୍ ଭିତରୁ ତାର୍ ନାଁ? ମୁଇଁ କେବେ ନାଇଁ ଭୁଲବାର୍ କି ନାଇଁ ଭୁଲେଁ, ଇ ଶରୀର ଥି ଜୀବନ ଥିବା ଯାକେ ତାର୍ ନାଁ। ଝିପିର୍ ଝିପିର୍ ବର୍ଷା, ଝିପିର୍ ଝିପିର୍ ବର୍ଷା କାଦୋ ଚିକଲ୍‌ନେ ଖେତର୍ କାମ୍ କରବାକେ ବଡ଼ା ଉସତ୍ ଲାଗ୍ସି। ଖେତ୍ ଡିଗରାନେ ଚାଷୀ ଭାଇ ଛତୁ ଭଜା ସଙ୍ଗେ ବାସି ପଖାଲ୍ ମନ୍ ଭରି କରି ଖାଏସି। ଖେତର୍ ନାଲେ କେଡ଼େ ଉସତେ, ଖେତର୍ ନାଲେ କେଡ଼େ ଉସତେ ଚାଷୀ ଭାଇ ଧରସି ବଏଁରା ଗରସି। ଇଟା କେନ୍ ଟାଉନ୍ ଜାଗାନେ ମିଲସି? ଚାଷବାସ୍ ନେ ଚାଷୀ ଭାଇ ଭୁଲି ଯାଏସି ତାର୍ ଖାନା ଆର୍ ପିନା। ମୁଇଁ କେବେ ନାଇଁ ଭୁଲବାର୍ କି ନାଇଁ ଭୁଲେଁ, ଇ ଶରୀର ଥି ଜୀବନ ଥିବା ଯାକେ ତାର୍ ନାଁ। ଶୀତ୍ 2 ମାସ୍, ଶୀତ୍ 2 ମାସ୍ ଖୁସୁମ୍ ଖାସୁମ୍ ଥର୍ ଥର୍ ଟିକେ ଲାଗ୍ସି। ଶୀତ୍ 2 ମାସ୍ ଖୁସୁମ୍ ଖାସୁମ୍ ଥର୍ ଥର୍ ଟିକେ ଲାଗ୍ସି। ବୁଢ଼ା ବୁଢ଼ୀକେ ଟିକେ ଅସୁବିଧା ହେଲେ ପିଲା ଛୁଆକେ ମାର୍ ପେଟ୍ ତଲ୍ ଉଷୁମ୍ ଲାଗ୍ସି। ଶୀତ୍ 2 ମାସ୍ ଖୁସୁମ୍ ଖାସୁମ୍ ଥର୍ ଥର୍ ଟିକେ ଲାଗ୍ସି। ବୁଢ଼ା ବୁଢ଼ୀକେ ଟିକେ ଅସୁବିଧା ହେଲେ ପିଲା ଛୁଆକେ ମାର୍ ପେଟ୍ ତଲ୍ ଉଷୁମ୍ ଲାଗ୍ସି। ହେଲେ ଜୁଏ ଉମେଇଥିଲେ ଜିନ୍ଦାବାଦ। ହେଲେ ଜୁଏ ଉମେଇଥିଲେ ଜିନ୍ଦାବାଦ। ତାର୍ ପାଖେ ଟିକେ ବସିଦେଲେ ଶୀତ୍ ବି ଟିକେ ଫାକ୍ସି। ଶୀତ୍ ଲାଗଲେ ବି ସକାଲ ସକାଲ, ଶୀତ୍ ଲାଗଲେ ବି ସକାଲ ସକାଲ ଗାଉଁଲି ଛୁଆ ନଦୀର୍ ପାଏନ୍ ବୁଡ଼ି ବୁଡ଼ି କରି ଗାଧସି। ଇଟା କେଁ ଟାଉନର୍ ଗାଧୁଆ ଘରେ ମିଲସି? ଭୋକ୍ ଦୁଃଖକେ ବି ଖାତିର୍ ନାଇଁ କରେ, ଭୋକ୍ ଦୁଃଖକେ ବି ଖାତିର୍ ନାଇଁ କରେ ଚାଷୀ ଭାଇ ଇନେ। ଧାନ୍, କୁଦୋ, ମଡ଼ିଆ, ଝାରି, ଗୁର୍ଜି କରି ବଛର୍ ଯାକ, ଧାନ୍, କୁଦୋ, ମଡ଼ିଆ, ଝାରି, ଗୁର୍ଜି କରି ବଛର୍ ଯାକ ଆଇଟମ୍ ବଦଲେଇ ଖାଇସି ନେଚୁରାଲ୍ ଖାନା। ମୁଇଁ କେବେ ନାଇଁ ଭୁଲବାର୍ କି ନାଇଁ ଭୁଲେଁ, ଇ ଶରୀର୍ ଥି ଜୀବନ ଥିବା ଯାକେ ତାର୍ ନାଁ। ଆଜିକାଲିର୍ ପଢୁଆ ପିଲା, ଆଜିକାଲିର୍ ପଢୁଆ ପିଲା ଗାଁନେ ରହିସି, ମା ବୁଆକେ ପାଲସି, ପିଲା ଛୁଆକେ ଉଚା ସ୍କୁଲ ଥି ପଢ଼ାବି ବୋଲିକରି ଗାଁ ଛାଡ଼ି କରି ଭାଗ୍ସି, କାମତିଆରେ ଆର୍ ଫିର୍ସି। ଇଆଡ଼େ ମା ବୁଢ଼ୀ ତାର୍ ପୋ ନାତିକେ ସୋର୍ କରି କରି ହିଞ୍ଜିରି ହିଞ୍ଜିରି ମରସି। ଟାଉନ୍‌ନେ ଗାଏ ଚରା ବେଲେ କୁକୁର୍ ଚରେଇ କରି ବୁଡ଼ାସି ତାର୍ ନାଁ। ମୁଇଁ କେବେ ନାଇଁ ଭୁଲବାର୍ କି ନାଇଁ ଭୁଲେଁ, ଇ ଶରୀର୍ ଥି ଜୀବନ ଥିବା ଯାକେ ତାର୍ ନାଁ। ଧନ୍ୟବାଦ।